ଇସ୍ ରେ, ସଦା ଯିବୁ ଗା, ସଦା ବୁଲାବୁ ଗା, ସଦା ବୁଲାବୁ। ହେନ୍ତା ହେଲେ ଯା, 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 ହେନ୍ତା ହେଲେ ଯା, ଯା, ହେନ୍ତା ହେଲେ ଯା। ଇଥିର୍ ଲାଗି ମୁଇଁ କହେସି ଆମର୍ ଏରିଆକେ ନି ଆଇବୁ। ଇଥିର୍ ଲାଗି ମୁଇଁ କହେସି ଆମର୍ ଏରିଆକେ ନି ଆଇବୁ। କେତେ ଟଙ୍କା ଖର୍ଚ୍ଚା କରିଛନ୍ ନାଇଁ ଜାନସୁ? ଇଥିର୍ ଲାଗି ମୁଇଁ କହେସି ଆମର୍ ଏରିଆକେ ନି ଆଇବୁ। କେତେ ଟଙ୍କା ଖର୍ଚ୍ଚା ହେଇଛେ ଜାନୁଛୁ? ସଦା ବୁଲାବୁ କା ଟୁକେଲ? हैं? दिल ने किया, दिल ने किया। ଆଗୋ, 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 ମିତମା, ଆଗୋ, ମିତମା। हमारा रूम କୁ ଟିକେ आइए। हमारा क्वार्टर में ଟିକେ आइए। मेरा घर में ଟିକେ आइए। ହେ କାନୁ ପାନ୍ ପିଉଛେ, ମୁଇଁ ଆର୍ ପାନ୍ ପିଇମି କେଁ? ଯାର୍ ଭାଙ୍ଗ ସେ ଖ। ଇଟା ହଉଛେ କୟାପଦର ଗ୍ରାମ କମସରା ପଞ୍ଚାୟତର ଇଟା, ଯାର୍ ଭାଙ୍ଗ ସେ ଖ। ଯେ ନା ମା, ଯିବୁ ନା ପୁତା? क्रिस का सुनेगा? ए बेटा, क्रिस का गाना। क्रिस का गाना सुनेगा? बेटा। क्रिस का गाना सुनेगा? बेटा बोले नहीं हमारे को। दिल ने दिया। दिल ने दिया। हमें नो कार दिल के। ତୋର ଦିଲ୍ କେ ମୋର୍ ଦିଲ୍ ଥିକା ନେଇକରି ଭରି ଦେ ତ। ହେ ଦିଲ୍ କେ ଧରିକେ ଚିଟକିଟି ନେମି, ଶୁନ୍ ନାଇଁ ପାଇବା। କାଁ ହେଲା? ହେ ତରବୁଜ କେନ୍ତା ହେସି କି ହେନ୍ତା ଧରିକେ ଚିଟକିଟି ନେମି, ଶୁନ୍। ବଏଲେ ତୋରଟା ଯେ ଦିଲ୍ ଆର୍ ମୋରଟା କ୍ରିକେଟ ଫିଲ୍ଡ କେଁ? ଆର୍ ନାଇଁ କେଁ, ପୁରା ପାରେ କେ ସୁଟ୍ ହେଇଯିବ। କାହିଁ ଆଇଥିଲ? କାହିଁ ଆଇଥିଲି? ହଏ। ମନ୍ଦିର କେ ଆଇଥିଲି ବାବା ସେବା କରି, ମତେ ବାବା ତ କୁଚୁ କୁଚୁ, କୁଚୁ କୁଚୁ, କୁଚୁ କୁଚୁ ନାଇଁ ଦେଲେ। କିଛି ନି ଦେଲେ? ଯେ ତୁଇ ଇଟା କେନ୍ ମନ୍ଦିର କେ ଆଇଲୁ? ହେ ଶିବ ମନ୍ଦିର କେ ଆଇଥିଲି। ଶିବ ମନ୍ଦିର କେ ଆଇଥିଲୁ? ହୁଁ। ବାବା କିଛି ନି ଦେଲେ ପୁତା? ବୁଆ, ଇଟା ଡଁଡ଼ ବଲସ ଭାଇ। ଆଁ? ଇଂଲିଶ ବୁଲିବା ପରେ ଖାଲି ଇଂଲିଶ। କାଁ ଯେ ଏ ମା, ଯିବାରଟା ଯିବ ପୁତା। ହଏ। ତମର ନାଁ କାଁ ଟିକେ କହ ଆର୍ ଯିବ। ଯେ ନା ଗୋ ମାମୁ। ନାଁ କାଁ କେନ୍ତାଟା କହେଲେ ତତେ ଭଲ୍ ଲାଗବା ବୋଲୁଛେ? ହେଟା ତ ଜାନୁଛୁ ପୁତା, ଯେନ୍ଟା ଚଲବା ହେଟା ଟିକେ ଦେ। ଯେନ୍ଟା ବୋଲେ ସେଟା ବୋଲେ। ନହେଲେ ମୋରଟା ଦେମି ଅଗନାଟା। ଅଗନାଟା ବୋଲେ କେନ୍ତାଟା? ଖାତା ଲେଖଲେ ବି ଫୁଲ ହେଇଯିବା। ସତେ କେଁ? ହଁ। ଆଗୋ ମାମୁ। ବୋଲେ କେନ୍ତାଟା କହେଲେ ତତେ ଭଲ୍ ଲାଗବା? ଯଦି ବି ମନ୍ଦିର କେ ଆଇଥିଲୁ ପୁତା, ତମର ନାଁ କାଁ ଟିକେ କହିଦେଲେ, ହେ ମନ୍ଦିରରେ ପାନ୍ ଢଲାମି। ହେନ୍ତା କେ? ହଏ। ବୋଲେ ଧର ସେ। क्रिस का गाना सुनेगा? हम नहीं सुनेगा। दिल ने गई। ଗୋୟା ବୁଇ, କାଣା ଏନ୍ତା ହଉଛୁ ରୋଇଖିଆ? ହେ ସାନା କେ ଧର। ଗୋୟା ବୁଇ, ଇଂଲିଶ କେ ଛାଡ଼, ଉଡ଼ିଆ କେ ଧର। ଇଂଲିଶ କେ ଛାଡ଼ ତ ଉଡ଼ିଆ କେ ଧର। ମୁଇଁ, ମୋର୍ ମା ବୁଆ କେତେ ଖର୍ଚ୍ଚା କଲେ ଆର୍ ଇଂଲିଶ ମିଡିୟମ ପଢ଼େଇଛନ୍ ଜାନସୁ? କେତେ? 3.5 ଲାଖ ସରିଗଲା ପରେ ଗୋ। ତ ରୁକୁଦା ହେଲେ ପାନ୍। ଆଁ? ହେ ଗୁଡ଼ି ରେ ପାନ୍ ରୁକୁଦା। ତୁଇ ମାଗୁଥିବୁ, ବାବା ଦଉଥିବେ, ମୁଇଁ ରୁକୁଥିମି, ତୁଇ ଛିନୁଥିବୁ। ମୋର୍ ବୁଆ ଛିନସି ଗୋୟା। ଡାକି ଦେ। ଆଗୋ ମାମୁ। କେନ୍ତା କେନ୍ତା କରୁଛୁ, ପାରେ କେ ତୋତେ କେନ୍ତା ଗଦେ ହେଇଯାଉଛେ। ପାରେ କେନ୍ତା ନିଦ୍ରି ଯାଉଛେ ବୋଲୁଛେ। କେନ୍ତା ବୋଇଲୁ? ନିଦ୍ରି ଯାଉଛେ କେ ବୋଲୁଛେ। ଆରେ ହେଟା ସାମାନ ପତର କେନ୍ତା ଅଛେ ବୋଲସି। ବୁଆ, ନା ଗୋ। ତୋର ନଡ଼ିଆ ଉପରେ କୁହି ଯାଇଛେ। ବାବା ଟିକେ ନଡ଼ିଆ ନେଇ ଆନେ ଗୋ, ନେଇ ଦେଖବା। ଆରେ ଦୁକାନ କେ ଯାଇଥିଲି ଯେ ଗୁଲା ଗୁଲା, ଗୁଲା ଗୁଲା ଦେଇ ନେଇଛେ। ଗନ୍ଧି ଯାଉଥିବା ଗୋ। ଆଜ୍ କେନ୍ତା ଗୋ ତୋରଟା ହରବର ହେଇଯାଉଛେ ପାରେ କେ। କାଁ ବୋଇଲୁ? ପାରେ କେ ହରବର ହେଇଯାଉଛୁ କେନ୍ତା? ପିଷ୍ଟନ ମାରେସି କିନି? ହେଥିର୍ ଲାଗି ଜଲଦି ଜଲଦି ସରି ଯାଉ। ବେକିନ ଖାଇଗଲା ନା କିନି ଗୋ, ମୋବିଲ ଝିଟି ଦଉଛେ। ନାଇଁ, ନାଇଁ, ପଛାଡୁ ହେସି କେ ତୋରଟା? ଆଗରୁ ନାଇଁ ହେବା। ମୋରଟା ବ୍ୟାକ୍ ଗିୟର ପଡସି କିନି? ଆଗ ଗିୟର ନାଇଁ ପଡବା? ଆଗ ଗିୟର ଟିକେ ମତେ ଭଲ୍ ନି ଲାଗେ। ଗାଡ଼ି ଦୁର୍ବଳ ହେଲା ନ। କାଁ ବୋଇଲେ? ଗାଡ଼ି ଦୁର୍ବଳ। ଡବଲ ହେଲାନ କିନି। ବ୍ୟାକ୍ ଗିୟର ଦିନେ ଚଲାବୁ ଗାଡ଼ି, କେନ୍ତା ଲାଗବା କହେବୁ। ସତେ କେ? ହଁ, ହଁ। ତ ଡ୍ରାଇଭର କେ ପଚରା ଆଜ୍ କେନ୍ତା ହେଇଗଲାନ ଯେ। ହେ ଦୁର୍ଗା! ଆଜ୍ ଗିୟରରେ କେନ୍ତା ହେଇଥିଲା ପଚରା ତ ଟିକେ। କାହାଟା ଦେଖି, କାହାଟା? ଆଁ? ତୋର ମାଇକ୍ରୋଫୋନ ଦେ ଦେ। ଆଗୋ ମାମୁ। ସତ୍ୟ, ତ୍ରେତୟା, ଦ୍ୱାପର, କଲି ବୋଇଲେ ଚାରଟା ଗୋ ମାମୁ। ହେ! ଇହାଦେ ଡଣ୍ ବାଗି ଲାଗବା କି ନାଇଁ ଲାଗବା ଟିକେ ପଚରେଇ ଦେଖବୁ। ନାଇଁ ଲାଗବା କେଁ? ଲାଗବା। ହେତାର ସାମାନ କେ ପଚରାବୁ, ଲାଗବା ସକାଲେ। ଏଚିନ୍ ଲାଗବା, 2-3 ମିନିଟ ଭିତରେ ଲାଗବା। ଆଗୋ ମାମୁ। ସତ୍ୟ, ତ୍ରେତୟା, ଦ୍ୱାପର, କଲି ବୋଇଲେ ଚାରଟା ଗୋ ମାମୁ। ହଁ। ଚାରି ଯୁଗ ନା ଗାଁ କେ କହି ଦଉଛେ ଗୋ ମାମୁ। ହଁ। ଭଲସେ କାନ ପାରି କରି ଶୁନତା। ହେଲେ ହେଲା ବୋଲବୁ, ନାଇଁ ହେଲେ ଫେର୍ ଦିସି ଗିରି ହେସି। କାଁ ବୋଇଲୁ, କାଁ ବୋଇଲୁ? ହେଲେ ହେଲା ବୋଲବୁ, ନାଇଁ ହେଲେ ଫେର୍ ଡବଲ ହେସି। ହେଲେ ହେଲା ବୋଲମି, ନହେଲେ ଫେର୍ 3 ନମ୍ବର ଫେର୍ ହେବା ତ। କାଁ କରବୁ ରେ, ଏଥର ବହୁତ ଲେଟ୍ ହଉଛେ। ଏ ଗୋୟା ବୁଇସିଆ, କାଁ ଲେଟ୍ ହେସି ଗୋ ମାମୁ? ଲେଟ୍ ନି ହେବା କାଁ? ଯେନ୍ଟା ହେବା ତ ଝକା ଝକ, ଝକା ଝକ, ଝକା। ହେବା ଯେ, ର, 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 କାଁ ହେନ୍ତେ ହରବର ହଉଛୁ? ଏତ୍କି ବେଲୁ ହେଇଯିବୁ ବୋଲେ ସକାଲ ବୁଆକେ ନିରାଶ ଲାଗବା। ଏ ବାଡ଼ି ବୋଲି ଡାକସନ୍ ମୋର ନାମ କୁଟିଲା ଗୋ ମାମୁ, ନାମ କୁଟିଲା। ଏ ସତ୍ୟ ଯୁଗରେ, ଏ ସତ୍ୟ ଯୁଗରେ ମୋର ନାମ କୁଟୁଲା, ଏ ମୋର ନାମ କୁଟୁଲା। ଏ ବାଡ଼ି ବୋଲି ଡାକସନ୍ ମୋର ନାମ କୁଟିଲା ଗୋ ମାମୁ, ନାମ କୁଟିଲା। ଏ ସତ୍ୟ ଯୁଗରେ, ଏ ସତ୍ୟ ଯୁଗରେ ମୋର ନାମ କୁଟୁଲା, ଏ ମୋର ନାମ କୁଟୁଲା। ସତ୍ୟ ଯୁଗେ ଥିଲା ମୋର୍ ନାଁ କୁନ୍ତୁଲା। ହଁ। ହେଲେ ମୋର୍ ମା ବୁଆର୍ ନାଁ କାଣା ଜାନିଛୁ ଗୋ ମାମୁ? କାଣା ବୁତା? ଏ ପିତା ବ୍ରହ୍ମଦେବ, ମୋର୍ ମାତା ସାବିତ୍ରୀ ଗୋ ମାମୁ, ମାତା ସାବିତ୍ରୀ। ଏ ବୁଝେଇ କହୁଛେ, ଏ ବୁଝେଇ କହୁଛେ ସତ୍ୟ ଯୁଗର ରୀତି, ଇଟା ପୁରାଣ ରୀତି। ଏ ପିତା ବ୍ରହ୍ମଦେବ, ମୋର ମାତା ସାବିତ୍ରୀ ଗୋ ମାମୁ, ମାତା ସାବିତ୍ରୀ। ଏ ବୁଝେଇ କହୁଛେ, ଏ ବୁଝେଇ କହୁଛେ ସତ୍ୟ ଯୁଗର ରୀତି, ଇଟା ପୁରାଣ ରୀତି। ଏ ପିତା ବ୍ରହ୍ମଦେବ, ମୋର ମାତା ସାବିତ୍ରୀ ଗୋ ମାମୁ, ମାତା ସାବିତ୍ରୀ। ଏ ବୁଝେଇ କହୁଛେ, ଏ ବୁଝେଇ କହୁଛେ ସତ୍ୟ ଯୁଗର ରୀତି, ଇଟା ପୁରାଣ ରୀତି। ସତ୍ୟ ଯୁଗ ଗଲା। ତାପରେ କାଣା ହେବା ଗୋ ମାମୁ? ସତ୍ୟ ଗଲା କେଁ ଇଟା? ଚୁଟି ଗଲା। ଫେର୍ କେନ୍ଟା ହେବା? ତାପରେ 2 ନମ୍ବରଟା ଆରମ୍ଭ ହେବା। 2 ନମ୍ବର ବେଲେ କେନ୍ଟା ହେବା ଗୋ ମା? ସତ୍ୟ ଗଲେ ତ୍ରେତୟା ଯୁଗରଟା ବୁତା। ଧୀର୍ ଯାଇ ପାରବୁ ତ? ଆମେ ନାଇଁ ଧୀର୍ ଯାଉ। କିଏ ଜାନେ ଫେର୍ ଘେ? ଆଗୋ ମାମୁ। ଏ ଶୁନ ମାମୁ ଗୋ ମୋର, ଏ ପିଲା ଶୁନ ମାମୁ ଗୋ ମୋର, ମୋର, ମୋର। ଆଇଲେ, ସମ୍ପତ୍ତି ବାଲା ଆଇଲେ, ସାଗର ବୋଲି ଆଇଲେ। ଆଗୋ ମାମୁ। ଚିରା ହଉ କି ପଟା ହଉ ଗୋ ମାମୁ। ହଁ, ଯେନ୍ଟା ବି ତ ମୁଡ଼ି ଆଏ। ଆମର୍ ଆଜ୍ଞା ମାନେ ଦେଇଛନ୍ ଯେନ୍ଟା ହେ। ହଁ। ଆମେ ଯେନ୍ତାରେ ଦେଖମୁ ସେନ୍ତାରେ ନେମୁ, ଆମେ କାଣା ହଁ, ଯେନ୍ଟା ପାଇବୁ ନି ପାଖନିବୁ, ଯେନ୍ଟା ପାଇବୁ ହେଟା ବ୍ୟବହାର କରିଦେବୁ ବୁତା। ଯେନ୍ ଆଗୋ ମାମୁ। ହଁ। ସେ ଆମର୍ ଆଜ୍ଞା ଗୁଟେ ଆସିକରି, ହଁ, କେତେ ଗୁଟେ ଭାରତ ମୁଦ୍ରା ପକଲେ ବୋଲ ଆନନ୍ଦ ଦେଖବା। ହରି ବୋଲ ବୁତା। ସେ ଶିବ ଶମ୍ଭୁ ବାବା, ସେ ରାଧା କୃଷ୍ଣ, ସେ ମାହେଶ୍ୱରୀ ମା, ତାକର୍ ଯେନ୍ କାମ ହଉଛେ, ହଁ, ସେଟା ଟିକେ ହଉ ବୋଲ ଆନନ୍ଦ ଦେଖବା। ହରି ବୋଲ। ଟଙ୍କାଟେ ଯେନ୍ ହଉଛେ, 2 ଟଙ୍କା ହଉ ବୋଲ ଆନନ୍ଦ ଦେଖବା। ଆନନ୍ଦ ଦେଖବା, ହିରି ହିରି ବୋଲ। ଆର୍ ଇଂଲିଶ ଡୁଲିଆକେ ସବୁଦିନ ଡାକୁଥନ୍ ବୋଲ ଆନନ୍ଦ। ହରି ବୋଲ, ଚଲୁଥିଲା, କାଁ କରବୁ, ସାମାନ ବନ୍ଦ କରିଦେଇଛେ। ହଁ। ଯେ ନା ଗୋ ମାମୁ। ହଁ। ଆମର୍ ଶିବୁ ମେଶ୍ୱାସ ପରେ। ଶିବୁ, ଶିବୁ। କାଣା ପରେ ଶିବୁ ବା? କାଁ ବୋଇଲୁ ଗୁଟେ କହ ତ? ଶିବୁ ମେଶ୍ୱାସ। ଶିବୁ ମେଶ୍ୱାସ ବୁଝି ନାଇଁ। ମେଶୁଆ ପରେ ଗୋ, ଆରେ ନା। ଆ? ହଁ, ନାଇଁ, ହେତାର୍ ବି ଜୀବନଟେ ଅଛେ, ହେ ବି ଖାଇମି ପିଇମି ମୁଠେ ବୋଲୁଛେ କି ନି, ହେତାର୍ ବି ଆଶାଟେ ଅଛେ। ଆଗୋ ମାମୁ। ଆମର୍ ସେ ଶିବୁ ମେଶୁଆ। ହଁ। ସେ ଆଜ୍ଞା ଗୁଟେ ଆସିକରି, ହଁ, 50 ଗୋଟି ଭାରତ ମୁଦ୍ରା ପକଲେ ବୋଲ ଆନନ୍ଦ ଦେଖବା। ହରି ବୋଲ। କୁଲ ମାଇନ୍ ହରି ବୋଲ, no complain, no the further discuss, no the complain ବାଲି ବୋରେ। ସେ ମାହେଶ୍ୱରୀ ମା, ସେ ରଣଘଣ୍ଟା, ତାକର୍ ଦୁଃଖ ନେଇ ସୁଖ ଦିଅ ବୋଲ ଆନନ୍ଦ ଦେଖବା। ହରି ବୋଲ ବୁତା। ତାକର୍ ଚଲା ବାଟେ ପୁଷ୍ପ ଦିଅ ବୋଲ ଆନନ୍ଦ ଦେଖବା। ହରି ବୋଲ। किरिस का सुनेगा। ହଏ, ହରି ବୋଲ ନା ଦେଲା ପରେ ମରି ଯିବୁ ନା ହେଲେ। ଆଁ? ହରି ବୋଲ ନା ହେଲେ ମରି ଯିବୁ। ଆହା, ହେ ବୁବରା କେଡ଼େ କେଡ଼େ ଜିନିଷ ମାନକେ ଆଶା କରିଥିବା, ମରିଗଲେ କିଏ ବ୍ୟବହାର କରବା? ବା, କାଁ ବୋଲସ ନାଇଁ ଜାନି? ହଁ। ଘଏତା ଥାଇକରି ଅଛେ ଦିଅର ବୋଲସନ୍ ଯେ। ଜିଦରେ ଜିବଗାର ମରିଗଲେ ଛେଦକା, ଜୀବ ଥିଲେ ସର୍ବ ପାଇଗ ମୋର୍ ମାୟାଟା ହି। ତାର ଭାଇ ଅଛେ ଯେ ଗୋ। ହେଁ? ତାର ଭାଇ ଅଛେ। ଯାଇଟା ତାହିଁ ଆର୍ ନାଇଁ କହେବୁ କାହିଁ। ମୁଡ଼ା ବୁଡ଼ାରୁ କାଲକେ ଗଲେ କୟା ବଦଳରେ ନିନ୍ଦା ନି ଦେବୁ କାହାକେ। ଏ ଶୁନ ମାମୁ ଗୋ ମୋର, ଏ ପିଲା ଶୁନ ମାମୁ ଗୋ ମୋର, ମୋର, ମୋର। ଏତେ ତୟାରେ ତି ଜଟା ନାମ ମୋହର ଗୋ, ଘର ଲଙ୍କା ନଗର। ପିଲାରେ ମୋର ଘର ଲଙ୍କା ନଗର, ମାମୁ ଗୋ ମୋର ଘର ଲଙ୍କା ନଗର। ଲଗାଇ ଦେ, ଲଗାଇ ଦେ। ମାମୁ ଗୋ। ପୁରା କହି ନଉଛେ ଗୁଟା ଗୁଟା କରି, ଗୁଟା ଗୁଟା କରି, ଗୁଟା ଗୁଟା କରି କହି ନଉଛେ। ଯେ ଖୁଲି କରି ଯଦି କହେତୁ ବୋଇଲେ ଟିକେ ଭଲ୍ ଲାଗତା। ପୁରା ଖୁଲି ଖୁଲା କରି, ଖୁଲି ଖୁଲା କରି, ଖୁଲି ଖୁଲା କରି କହିନି। ହେ ଦେ। କିଏ? କହିଦେ, କହିଦେ। ଏ ଶୁନ ମାମୁ ଗୋ ମୋର, ଏ ପିଲା ଶୁନ ମାମୁ ଗୋ ମୋର, ଏ ଶୁନ ମାମୁ ଗୋ ମୋର, ଏ ପିଲା ଶୁନ ମାମୁ ଗୋ ମୋର, ମୋର, ମୋର। ଏତେ ଦୟାରେ ତି ଜଟା ନାମ ମୋହର, ଘର ଲଙ୍କା ନଗର, ପିଲାରେ ଘର, ଘର ଲଙ୍କା ନଗର, ଘର, ଘର ଲଙ୍କା ନଗର। ବାଜଲା ଖରା। ହଏ, ହଏ। କେନ୍ କେ ବଲ୍, କେନ୍ କେ ବଲ୍? ନାଇଁ, କେନ୍ କେ? ଆ, ଆ, ଆ ବୋଇଲେ କେନ୍ କେ ଯିବେ? ପାଣ୍ଟଲା ମୁଲା ପୁନ୍ନି ପତ୍ର, ତଉଲା ବାଜଲା ଖରା ବୋଇଲେ ଗାଧି ଯିମା ବୋଲଛେ ନା ଧରା ଜୁର୍ କେ। ଆମେ ନାଇଁ ଯାଉଁ ମାରେ ଜୁର ପାଏନ୍, ଥଣ୍ଡା ଲାଗୁଥିବା, କେ ଗାଧି? ଆଇଲେ ପାଏନ୍ ଢଲାମି କିନି ମନ୍ଦିର ରେ। ପାଣ୍ଟଲା ମୁଲା ପୁନ୍ନି ପତ୍ର ପାଣି ନନି ଗୋ, ତଉଲା ବାଜଲା ଖରା। ହଏ, ହଏ। ମହାଦେବ କେ ସାପ ଚାବିଛେ ପାଣି ନନି ଗୋ, ଆଜି ଚମ୍ ପଡ଼ିଛେ ଧରା। ସତେ କେ? ଆରେ, ଏ ଫଟା ମୁଲା ପଡ଼କି ଟାଲ। ଏ ମାଡ଼ି, ଝୁମରା ଲାଗଲା ଘର କେ ଚାଲ। କାଁ ହେଲା ଯେ, କାଁ ହେଲା ଯେ, କାଁ ହେଲା ଯେ? ଆରେ, ସଗର ମୁଝି ସକମା। ଖଡ ପାରି ଦିଅ ପାଣି ନନି ଗୋ ଆଗ ପିକି। ମୁଇଁ ନେ ହେଲେ ବି ଆମରି ମୁଡାପରାର ପାର୍ଟନର ମାନେ ପାରେ ହେଲେ ଘା ବସମା ବୋଲଛନ୍। ମାଲିଆ ଖଟ୍ କିନି, ହେ ଖଟେ ବସିଲେ ଭାଙ୍ଗି ନାଇଁ ଯେ। Buffet system. ମେଲା ନାଇଁ ନା ଗୋ, ଖଲି ରିଜର୍ଭ ହେଇକରି ଅଛେ। ସିଆଡ଼େ, ସିଆଡ଼େ। ଆରେ ଗୟା। ଆଗେ ଦେଖୁ, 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 ତା ପୁତ୍ତା ବୋଲେ କଣକେ ଦେଖବୁ? ନାଇଁ, ନାଇଁ, କଣକେ ଦେଖବୁ? ମୋର୍ ଭୋଟଟା ହେନ୍ତା ବୁଝେ। କାଁ ବୋଲସି? ଏ ଗୋୟା ଉଇସିଆ। କାଣାକେ ଦେଖବୁ ସେଟା? ମୋର୍ ଭୋଟଟା ହେନ୍ତା ବୁଝେ। ଏ ହାତେ କିରା ହେବା। ହୁଡ଼କି ହେନ୍ତା କେ ଦେଖୁଁ, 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 ଦେଖୁଁ ତ ପୁତ୍ତା ବୋଲୁଛେ। ନା ହୋ କେ ମିଡ଼ିଆ। ବଡ଼ା ଗୋହାଳେ ମେ पर କୁହା। क्रिस का सुनेगा? ଆମେ ନାଇଁ ସୁନୁ। क्रिस का गाना सुनेगा? ହେଁ ତ, ଆଗୋ ମାମୁ। ହେଁ। ହେ क्रिस का गाना सुनेगा ବୋଇଲେ କାଁ ବୋଲସି ନାଇଁ ଜାନି? ହଁ। ବେଟା ବୋଲସି, 100 ରୁପା। କହିଦେ, କହିଦେ, କହିଦେ। ଏ ପିତା ବ୍ରହ୍ମଦେବ, ମାତା ମୋ ସରମା, ଯୋଗିନୀ ଅଶୋକ ବନ, ମୋର ମାମୁ ଗୋ, ଆଜ୍ଞା ଥିଲା ଗୋ ସାନନ। ପିତା ବ୍ରହ୍ମଦେବ, ମାତା ମୋ ସରମା, ଯୋଗିନୀ ଅଶୋକ ବନ, ମୋର ମାମୁ ଗୋ, ଆଜ୍ଞା ଥିଲା ଗୋ ସାନନ। ଏ ରାମାୟଣେ। ବିରାଦରୀ ଘରକେ ଚାଲ୍। ହେଲା ଯେ, ହେଲା ଯେ, ହେଲା ଯେ। ଏଇ, ଲାଲ ମିର୍ଚା, ଲାଲି ଘିଚା, ଲାଲ ମିର୍ଚା ରାଗୋ। ସତେ। ଏ, ଲାଲ ମିର୍ଚା, ଲାଲି ଘିଚା, ପାଣି ମଣି ଗୋ, ଲାଲ ମିର୍ଚା ରାଗୋ। ହଏ, ହଏ। ଏ, ସୁନ୍ଦରୀ ବୋଲି ତକେ ହେସା ପାଣି ମଣି ଗୋ, ତୋର ମୁହେଁ କା ଲାଜ ଗୋ। ହଏ ଗୋୟା ବୈଶ୍ୟା, ହେତି ଲାଗି ତ ଆମର ଆଗୋ ମାମୁ। ଓ। ହେତି ଲାଗି ପଞ୍ଚାଟା ପିଙ୍କିଟା କାଁ କସୋ ନାଇଁ ଶୁନିକେ। ହଁ। ଯେ ଶୁଇଲା। ଯେ ଶୁଇଲା, ହେ ଚୁହିଲା। ଆର୍ ଯେ ଚେତଲା? ଯେ ଚେତଲା, ସକାଲ ପୁଆ ଖୋଜା ପଦରିଆ ପଞ୍ଚା କା ରତଲା ହେଲା। ମା ଲକ୍ଷ୍ମୀଶ୍ରୀ ଦଣ୍ଡ ନୃତ୍ୟ, ପଞ୍ଚା ଢୁଲିଆ ପିଙ୍କି ମାଡ଼ି ଇଂଲିଶ ଦଣ୍ଡ ନୃତ୍ୟ। ତୋର ସିଙ୍ଗର ବି ବାହାର ଗଲାନ କେଁ ଯେ, ଭିତରେ ଭିତରେ ଆଡଜଷ୍ଟ କରବ ବୋଲୁଛେ କେଁ ଯେ। କିଛି ଦିନ ପରେ ଆଇବା ଦେଖବୁ, ତତେ ବି ହାୟ ଲାଗବା। କିଏ ରେ? ସତକୁଦା କେ ଗାନ୍ଧୀ ବୁଢ଼ା। ଏ, ବାଡ଼ି ହାତା ପିନ୍ଧିଆ ଲୁହାର କୋଡ଼ା। ଏ, ବାଡ଼ି ଗାଁ ଗାଁ କେ ବୋରିଂ କଲ। ଏ, ଜୁରା ଗରିଆ ଧରି ଯାସ, ପାଣି ନନି ଗୋ ପାନ ମାରସ ଖଲ ଖଲ। ବୁଆ, ଇଟା କାଣା ଗୋ ବୋଲାକ, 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 ବୋଲାକ? ସେ ବେଲେ ବର୍ଷା ନି ହଉଥାଇ ଯେ ଆମର କୟାପଦର ମଡି ହେଇଯାଉଥିଲା। ଇହାଦେ? ଇଥର ଲିପ୍ ପାଏନ୍ ବଏଲାନ। 8.5 ଆଙ୍ଗୁରର ପାଇପ୍ ବସିଛେ। ବୋଇଲେ କେନ୍ତା ହେସି କି? ସୁଇଚ୍ ମାରିଦେଲୁ ବୋଇଲେ ଭଲାକ, ଭଲାକ, ଭଲାକ ବାହାରୁଛେ। ମନେ ପାଏନ୍ ବାହାରୁଥିବା ହେନ୍ତା ହେଲେ ଗୋ। କେ ରେ? ଛି ରେ ଛିକା। ଏ ହଏ। ଛିଡ଼େଇ ପକା। ହେଲା ଯେ। ଆଗୋ ପିଙ୍କି। ଓ। ହେ ଆମର କୟାପଦର ଜିମା ଏକା। ହେ ଆମର କମସରା କେ ଜିମା ଏକା। ଏ, ପଚଲା କଦଲି ଟୁଡ଼ରେ ପକା। ହଏ। ଯେ ତତେ ପାଚଲା କଦଲି କେନ୍ତା ଲାଗ୍ସି? ବୁଆ, ଏ ପାଚଲା କଦଲି ଖାଇଲେ କେନ୍ତା ଯେ ପେଚ୍ ପଚେଇ ଆସି ଗୋ ମାମା। ଘେଙ୍ଗଲ ଗଟି। ଆରେ, ଛି ରେ ଛିକା ଛିଡ଼େଇ ପକା, କୟାପଦର ଜିମା ଏକା। ଏ! କାହିଁକି ପକାମି ତୋତେ? ତୋରେ ତ ପାଣି ଦେଖିଲେ ପାଣି ନନି ଗୋ ସୋନପୁରିଆ ପଞ୍ଚା ଢୁରିଆ କଥା ହେତା ପଦେ। କାଁ ବୋଲତା ଯେ ଗୋ ମାମୁ? ପାରେ ଦେବୁ ଗା କୁଟମି। କଣା କେ ଦେବି ଏ କୁଟବୁ? ନମ୍ବର ଟିକେ ଦେବୁ ଗା ଝାଡ଼ମି, ମିସ୍ କଲ୍ ଦେ ବୋଲଛେଁ। ହଁ, ହେନ୍ତା ବୋଲତୁ ବୋଲେ କେତେ ବୋଲୁ ନାଇଁ ହେତା ନ। କାଁ ହେଲା? ନେ ନା ଗୋ ମାମୁ। ଓ। ମୋର ମୋବାଇଲ ତ ସୁଇଚ୍ ଅଫ୍ କେ ଥାଇ ଯେ ଗୋ ମାମୁ। ବୁଆ, ତୋରଟା କାଁ ସେଟ୍ ଯେ? ମୋରା ସମସମ। ସମସମ? ହଏ ଗୋ, ସେ ସାମସଙ୍ଗ ମୋବାଇଲ, କିପ୍ୟାଡ ବାଲା ବଟମ ମୋବାଇଲ, ଛୋଟଟା। ମୁଇଁ ଗୁଟେ ନୂଆ ସେଟ୍ ଆନିଛେଁ ଏଇଥର। ତୋରଟା କାଁ ସେଟ୍ ଯେ? ମୋରଟା ବଡ଼ଟା। କାଣା ସେଟା? ଏଡ଼କି ଅଛେ। ଆମେ ନାଇଁ ଜାନୁ। ଚିପି ଦେବୁ ବୋଲେ କାଁ କାଁ ଭିଡିଓ ମାନେ ବାହାରୁଛେ ଯେ ଆମର ଝୁମକା ବାଲା ଦେଖୁଛେ ଆର୍ ହସୁଛେ ଖାଲି। ସେଟା ଗୁଟେ ଆନିଛେଁ।